ଜଗନ୍ନାଥ, ମୁଇଁ ରିନା ଆପଣମାନକେ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଶ୍ରୀବାସ ବ୍ଲଗ୍ ଥି। ଆଉ ଆଜ୍ ଦିନ ହଉଛେ ସଣ୍ଡେ, ରବିବାର, 19 ତାରିଖ। ତ ଆଜକା ମୁଇଁ ବ୍ଲଗ୍ ଷ୍ଟାର୍ଟ କରୁଛେଁ। ବ୍ଲଗ୍ ଟାଇମ୍ ହେଲାନ 6, ଆଉ ମୁଇଁ ରାନ୍ଧା ଷ୍ଟାର୍ଟ କରିଦେଲିନ। ତ ଦେଖଉଛେଁ ଆପଣମାନକେ ମୁଇଁ ଆଜ୍ କାଣା ରାନ୍ଧୁଛେଁ। ତ ଇନେ ରାନ୍ଧିଛେଁ ଭାତ୍, ଉଷୁନା ଭାତ୍, ଆଉ ଇଆଡ଼େ କରୁଛେଁ ଡାଏଲ୍, ଆଉ ଇଆଡ଼େ କରମି ମୁଇଁ ଭଜା, ମାଛ ଭଜା। ତ ଟିକେ କାଟବାର୍ ଲାଗି ବଞ୍ଚେଇଛେଁ। ତ ଏଟାକେ ମୁଇଁ ସଫା କରି ପକାସିଁ ପହଲା, ପହଲା ଦାଇଲଟା ଉତରେଇ ଦେସି। ଆଉ ଇଆଡ଼େ ରଖା ହେଇଛେ ମୁନଗା, ଏଥିରେ ବହୁତ ସାରା ମୁନଗା ହେଇଛେ। ତ ଏଇଟା ମୋର୍ ଶ୍ୱଶୁର ଆନିଛନ୍, ତ ମୁଇଁ ନିହି ରଖେନ, ତ ଏନ୍ତା ରଖିଦେଇଛେଁ। ଏଇଟା ପଛରେ ରଖିବି, ପହଲା ରନ୍ଧା ରନ୍ଧି ସାରି ଦେସି। ତ ଏଟାକେ କାଟବି ମୁଇଁ, କିଛିଟା କାଟି ଦେଇଛେଁ, ଚାରିଟା କି ପାଞ୍ଚଟା କାଟିଛେଁ, ବାକି ମାନକେ ନିହି କାଟେ, ସଫା ସୁତରା କରିକିରି କାଟି ପକାସି। ପହଲା ଦାଇଲଟା ଉତରେଇ ଦେସି। ତ ଠିକ୍ ଅଛେ, ଆପଣମାନେ ଭିଡ଼ିଓ ଥି କଣ୍ଟିନ୍ୟୁ। ତ ମାଛକେ ଧୁଇ ସାରିଦେଲିନ, ଇଆଡ଼େ ମୁଇଁ ବେସର ବାଟିଛେ, ଲେସୁନ୍, ମିର୍ଚା ଆଉ ସୁରଷୋ। ଆଉ ଇଆଡ଼େ ବସାଇଲିନ ତାୱା, ଭଜା କରିବି ତ। ତାୱା ଥି ଦେଇଦେମା ତେଲ୍। ଆମର ଭଜା ରେଡି। ତ ଆମର ମାଛ୍ ଭଜା ରେଡି। ଇଆଡ଼େ ପାପଡ଼ ପୁଡ଼ା ବି ରେଡି ହେଇଗଲା। ତ ଠିକ୍ ଅଛେ, ମୁଇଁ ଇମାନକେ ଖାଇବାର୍ ଲାଗି ଦେଇଦେସି, ଆମର ଖାଇବାର୍ ଟାଇମ୍ ହେଇଗଲାନ। ମୋର୍ ଭିଡ଼ିଓକେ ଏତ୍କି ରଖୁଛେ। ମୋର୍ ଭିଡ଼ିଓ ପସନ୍ଦ ଆଇଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ ଆଉ କମେଣ୍ଟ କରବେ। ତ ଠିକ୍ ଅଛେ, ରହୁଛେ, ଜୟ ଜଗନ୍ନାଥ।